ହାଇ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଇ ଭିଡିଓଟା କିନି ଶନିବାର ଦିନରଟେ, ଆଉ ଆମେ ପଦମପୁରୁ କିନି ଆସିଥିଲୁ ନ ଆମର୍ ଘରକେ। ଆଉ ଇଟା ହେଦିନ ଏକା କିନି ମୋର୍ ମାମୁଁ ଘରକେ ଟିକେ ଆମେ ଯାଉଥିଲୁ, ମୁଇଁ, ମୋର୍ ମା, ମୋର୍ ବହେନ୍ ଆଉ ସେ ମୋର୍ ଦାଦାର୍ ଝି ବି ଯାଉଛେ ଆମର୍ ସାଙ୍ଗେ ଦେଖୁନ୍। ତ ମୋର୍ ଦାଦାକେ କିନି ଭଲ୍ ନି ଲାଗୁଥାଇ ବେଲେ କିନି ଆମେ ଦେଖି ଯାଇଥିଲୁ ମୋର୍ ଦାଦାକେ। ତ ଇଟା ଯାଉଥିଲୁ ସଭେ। ଆଉ ଇ ହାଇସ୍କୁଲଟା ଦେଖୁନ୍, ମୁଇଁ ହାଇସ୍କୁଲରେ ପଢୁଥିଲି ଜଗଦଲପୁରର୍। ଆଉ ଏବେକା କିନି ଦେଖୁନ୍, ଆମେ ପଲେଇ ଏଲୁନ ବସନା। ତ ଆଗାଡ଼େ କିନି ମୋର୍ ମାମୁଁ ଘର୍ ଅଛି, ଆଉ ଇଟା ମୋର୍ କିନି ବଡ଼ମା ଘରେ, ବେଲେ ମୋର୍ ବଡ଼ମା ଘରେ କିନି ଭଁଅରପୁରେ, ବାକି ବସନାରେ ତାର୍ ବଡ଼ ପୁଅ ବହ ରହେସନ୍। ତ ଇନୁ କିନି ମୋର୍ ନାନୀ ବି ଆସିଥିଲା, ସେ ପୁଅ ଜିତିଆରଟା ବନ୍ଦାବାର୍ ଲାଗି, ବାବୁ ଲାଗି କରସି ତାପନେ, ମୁଇଁ ବି କିନି ତାର୍ ପୁଅ ଝିଅର୍ ଲାଗି କରସି। ତ ଇ ବର୍ଷ କିନି ଆମର୍ ଘର୍ ଆସି ନି ପାରଲା ବେଲେ ଆମେ ଇନକେ ପଲେଇ ଗଲେ କିନି ବନ୍ଦେଇ ବି ପକାମୁ ଓ ଦାଦାକେ ବି ଦେଖି ପକାମୁ ବୋଲିକରି ଭାବଲୁ। ଆଉ ଇଟା ଦେଖୁନ୍, ମୋର୍ ନାନୀ ଏ। ତ ଇଟା କିନି ତାର୍ ଡେଢ଼ ଶଶୁର୍ ଘରେ, ଆଉ ଇଟା ମୋର୍ ବଡ଼ମା ଏ ଦେଖୁନ୍। ତ ସଭେ କିନି ମୋର୍ ଦାଦାକେ ଦେଖି ଯାଇଥିଲେ। ଆଉ ଇଟା ମୋର୍ ନାନୀର ଜେଠେନ୍। ତ ମୋର୍ ବଡ଼ମା କିନି ମୋର୍ ନାନୀକେ ବହ ବନେଇଛେ। ତ ମୋର୍ ମା ଆଉ ତାର୍ ନାନୀ କରି ଦୁହିଟା ସମଧେନ୍ ସମଧେନ୍ ହେଇଛନ୍। ଆଉ ଇଟା ଦେଖୁନ୍, ମୋର୍ ବଡ଼ମାର ବଡ଼ ବହ ଆଉ ମୋର୍ ନାନୀଟା ତାର୍ ସାନ୍ ବହ ହେଇଛେ। ଇଟା ଦେଖୁନ୍, ମୋର୍ ନାନୀର୍ ପୁଅ ଏ। ଦୁହିଟା ଭାଇ ଭାଇ କିନି ଭେଟ୍ ପଡ଼ଲେ ହି ଗେଲ ଲାଡ଼ ଲାଗୁଛନ୍। ତାପରେ ଟିକେ ଯାଏସି କି କିନି ମାର୍ ଧଡ଼ ହେସନ୍। ଆଉ ଇଟା କିନି ମୋର୍ ନାନୀର ଝି ଏ, ତ ତାର୍ ନାଁ ଖୁସି। ତ ଇହାଦେ କିନି ଆମେ ବନ୍ଦେଇ ଦେସୁଁ ଭାବଲୁଁ, ବେଲେ କିନି ସେମାନେ ସେ ଛୁଆମାନେ ମାନୁ ଏକା ନି ଥେଇନ, ଚାଲ ବନ୍ଦେଇ ଦେମୁ ବେଲେ। ତ ସୋଫାରେ ବସିଥିଲେ, ତ ଆମେ ସୋଫାରେ ବସିଥାଉ, ଆମେ ବନ୍ଦେଇ ଦେସୁଁ ଭାବଲୁଁ, ଆଉ ସୋଫାରେ ବସିଛନ୍, ଆଉ ଆମେ ବନ୍ଦଉଛୁଁ। ମୋର୍ ନାନୀ ପହେଲା ବନ୍ଦାବା ଦେଖୁନ୍। ତ ତାର୍ ପୁଅ ଝିକେ ତ ପୁଅ ଜିତିଆ ଦିନ ବନ୍ଦେଇଥିଲା, ଖାଲି ବାବୁକେ ବନ୍ଦାବାର୍ ଅଛେ। ଆଉ ମୁଇଁ ବି ଆମର୍ ବାବୁକେ ବନ୍ଦେଇଥିଲି, ଖାଲି ମୋର୍ ନାନୀର ପୁଅ ଝିଅକେ ବନ୍ଦାମି ମୁଇଁ। ତ ତିନିଟା ବସିଛନ୍ ଦେଖୁନ୍, ଆଉ ଆମେ ଇହାଦେ ବନ୍ଦାମୁ ଏତାକୁ। ତ ଦେଖୁନ୍, ଇହାଦେ କିନି ମୋର୍ ନାନୀ ସାରିଲା ପରେ କିନି ମୁଇଁ ବି ବନ୍ଦେଇ ଦେମି ଦୁଇ ଛୁଆକେ। ତ ଦେଖୁନ୍, କେନ୍ତା ବଡ଼ା ରକମ୍ କରୁଥିଲେ। ଆଉ ମୋର୍ ସେ ନାନୀର ପୁଅ କିନି ତାର୍ ନାଁ ଅଂଶୁ ଏ। ତ ସେ କିନି ସିନ୍ଦୁର ମଖିଥିଲେ, ସବୁଆଡ଼େ ଲେପି ଲୁପା ଦେଇଛେ। ଦେଖିବେ ବି ଆପଣମାନେ, ପୁରା ନାକ ଜାକିର୍ ସବୁଆଡ଼େ ଲାଗିଯାଇଥିଲା। ଆଉ ଦେଖୁନ୍, ଇଟା କିନି ମୋର୍ ଦାଦା ଏ, ବଡ଼ଟା, ମାନେ ମୋର୍ ନାନୀର ଡେଢ଼ ଶଶୁର, ତ ମୋର୍ ବଡ଼ମାର୍ ପୁଅ ଏ ବେଲେ ମୁଇଁ ଦାଦା ବୋଲସିଁ। ଆଉ ଇଟା ଛୁଆମାନେ ସବୁ ବସିଥିଲେ ଦେଖୁନ୍ ସୋଫାରେ। ଇଟା ମୋର୍ ଦାଦାର୍ ଝି ବି ଆସିଛେ ଆମର୍ ସାଙ୍ଗେ। ମୋର୍ ମା କିନି ଯେନ୍‌କେ ଗଲେ ତାର୍ ସାଙ୍ଗେ ଆଏସି, ହେ ନିନି। ଆଉ ଇଟା ସବୁ ବସିଥିଲେ ସୋଫାରେ। ଆଉ ଇଟା କିନି ଇହାଦେ ଚାଲ ଖେମା ବୋଲୁଥିନୁ, ନି ଖେଇଥେଇ କିନି, ବନାବାର୍ ଥିଲା ବେଲେ ସକାଲୁ ନି ଖେଇଥେଇ ଆମେ। ବେଲେ ଖେବାର୍ ଲାଗି ଇଟା କିନି ମୋର୍ ନାନୀ ବାହାର୍ କରୁଛେ ଦେଖୁନ୍। ତ ଆମେ ଇନୁ କିନି ଖାଉଛୁଁ ଦେଖୁନ୍। ଆଉ ସେ ଦାଦା ବି ହେନ ଥିଲା ବେଲେ ମୋର୍ ନାନୀ ଉହ୍ନା ବି ଟିକେ ଦେଇ ଦଉଛେ। ତ ବିହା ଆଗରୁ କିନି ଦାଦା ବୋଲୁଥିଲା, ଆଉ ପରେ ଏକା ଡେଢ଼ ଶଶୁର ହେଇଯାଇଛେ ତାର୍। ଆଉ ଇଟା ଇନୁ ଦେଖୁନ୍ ମୋର୍ ସେ ଭାବି କିନି, ହେ ଆଡ଼େ ଛତିଶଗଡ଼ କିନି ତ ଭାବି ବୋଲସୁଁ, ଭୈୟା ଭାବି ବୋଲସୁଁ। ତ ଇନୁ ତରକାରୀ ରାନ୍ଧୁଥିଲେ ବେଲେ ମୁଇଁ ଟିକେ ସୁଟିଂ କରି ଦଉଥିଲି। ତ ଏଇଟା କିନି ସମସ୍ତେ ଖାଇ ବସିଥିଲେ ମୋର୍ ମା ମାନେ। ତ ମୋର୍ ମା ମାନେ ଯେତେଟା ଭାଇ ବହେନ୍ ଥିଲେ କିନି ସମସ୍ତେ ଆଜି ଭେଟ୍ ପଡ଼ିଥିଲେ ଆଉ ଏକା ସାଙ୍ଗେ ଖାଇ ବି ବସିଥିଲେ। ଏନ୍ତା ଟାଇମ୍ କିନି କେଭେ ନି ମିଲେ। ତ ମୋର୍ ବଡ଼ମା ଦେଖୁନ୍, ଇ ମୋର୍ ବଡ଼ମାଟା କିନି ସବୁଥିରୁ ବଡ଼୍ ଏ ସବୁ ଭାଇ ବହେନ୍ନୁ। ଆଉ ତାପରେ ଏଇଟା ମୋର୍ ସାନ୍ ମାମୁଁ ଆନ୍। ତ ମୋର୍ ସାନ୍ ମାମୁଁ କିନି ବାହାରେ ରହେସନ୍, ବସନାରେ ନି ରହନ୍, ବାହାରେ ଜବ୍ କରସନ୍, ତ ହେନୁ ରହେସନ୍। ଆଉ ଏଇଟା ମୋର୍ ବଡ଼୍ ମାମୁଁ। ତ ମୋର୍ ମାଇଁ କିନି ତାକର୍ ମା ଘର୍ ଯାଇଥିଲେ ବେଲେ କିନି ଇନୁ ଭାବି ସବକିରର୍ ଲାଗି ରନ୍ଧା ବଢ଼ା କରିଥିଲେ। ତ ମୋର୍ ମା ଏଇଟା ଦେଖୁନ୍, ତାପରେ ମୋର୍ ମାର୍ ପାଖେ କିନି ହେଟା ମୋର୍ ବଡ଼ମା ବସିଛେ, ହେଟା ବି ମୋର୍ ମା ନାନୀ। ଆଉ ତାପରେ ସମସ୍ତେ ଖାଇ ସାରଲା ପରେ କିନି ଆମେ ଏଇଟା ଖାଇ ବସିଛୁଁ, ଆମେ ତିନି ବହେନ୍ ଆଉ ଭାବି କରି ଏଇଟା। ତ ଭାବି ସବୁବେଲେ କିନି ଆଗରୁ, ତାର୍ ମାନେ ବିହା ଆଗରୁ, ମୋର୍ ନାନୀ ବିହା ନି ହେଇଥି ଆଗରୁ ବି କିନି ଭାବି ଭାବି କହୁଥିଲୁ ଆମେ। ତ ଇହାଦେ ବି ସମସ୍ତେ ଭାବି କହେସୁଁ, ମୋର୍ ନାନୀ ବି ଭାବି କହେସି ତାର୍ ଜେଠେନ୍‌କେ। ଆଉ ଇ ବାବୁଟା ଦେଖୁନ୍, ଇ ଭାବିର କିନି ବଡ଼୍ ପୁଅ ଏ, ତାର୍ ମାନେ ମୋର୍ ନାନୀର ପୁତ୍ରା ଏଇଟା। ଆଉ ଏଇଟା ତିନି ବହେନ୍ ବସିଥିଲେ ଆଉ ଛୁଆମାନେ ଏଇଟା ବସିଛନ୍ ଦେଖୁନ୍ ସବୁ। ଆଉ ଦେଖୁନ୍ ଇ ଦୁହିକର୍ ବଦମାସି କେନ୍ତା, ସାଇକେଲଟେ ଯେନ ପାଇଗଲେ ଖାଲି ଖେଲବାରଟା ଧରି ଦେଇଥିସନ୍ ସୋର୍, ଆଉ ଦୁହିଟା ହେଟା ଖେଲୁଥିଲେ ସାଇକେଲ। ଆଉ ଖାଇ ଖୁଆ ସାରଲୁଁ କିନି, ତାପରେ ଆମେ କିନି ହେନ୍ତା 4 ବାଜି ଯାଇଥିଲା ନ, ସବୁ କାମ୍ ସରଲା। ତାପରେ ଆମେ କିନି ମୋର୍ ମାମୁଁ ଘରକେ ଯିବାର୍ ଲାଗି ବାହାରିଥିଲୁ। ମୋର୍ ମା କିନି ପହେଲା ଯାଇଥିଲା ନ, ପଛେକା ଖାଏଲା ବେଲେ ଆଇଥିଲା ଦାଦା ଘରକେ। ଆଉ ମୁଇଁ ଆଉ ମୋର୍ ନାନୀ ଖାଲି ନି ଯାଇଥି, ସେ ପୁଅ ଜିତିଆର ବନ୍ଦାବାର୍ ଥିଲା ନା, ତ ବନ୍ଦେଇ ଦେମୁ ବୋଲି ନି ଯାଇଥି। ତ ଇହାଦେ ବାହାରିଛୁଁ ଯିବାର୍ ଲାଗି, ଆଉ ଫଟୋ ବି ହେନୁ ହଉଥିଲୁ, ତ ଭିଡ଼ିଓ ବି ସୁଟ୍ କରିଦେଇଛୁଁ। ଆଉ ଦେଖୁନ୍ ମୋର୍ ବଡ଼ମା ତାର୍ ଦୁହି ବହ ସାଙ୍ଗେ ହେନ୍ତା ଫଟୋ ହଉଥିଲା। ତ ଭିଡ଼ିଓ ବି ମୁଇଁ ବନେଇ ପକେଇଛେଁ। ଆଉ ଏଇଟା କିନି ବାହାରଲୁ ଆମେ ମୋର୍ ମାମୁଁ ଘର୍। ଏନ୍ତା ଅଛେ ନ ଇ ଗଲିକେ ବାହାରଲେ କି ତାପରେ ମୋର୍ ମାମୁଁ ଘର୍ ଅଛେ, ତ ଯାଉଥିଲୁ ଆମେ। ତ ଇ ଦେଖୁନ୍ ଏଇଟା ସାଇକେଲରେ ଯିମି ବୋଲିକରି ରକମ୍ କରୁଥିଲା, ତ ସାଇକେଲ ନଉଥିଲା। ତ ଦେଖୁନ୍ ସାଇକେଲ କେନ୍ତା ନଉଛେ, ପକେଇ ଦେଲାନ ସାଇକେଲକେ। ତ ମୋର୍ ନାନୀର୍ ପର୍ସକେ କିନି ତାର୍ ପଛାଡ଼େ ଲଦି କରି ହେଟା ନଉଥିଲା ଆଉ ସାଇକେଲ ପକେଇ ଦେଲା ଦେଖୁନ୍। ତ ଇନୁ ଦେଖୁନ୍ ସାଇକେଲକେ କିନି ମୋର୍ ନାନୀ ଉଠେଇ ଦେଲା ବେଲେ ଫେର୍ କିନି ସେ ସାଇକେଲକେ ଧରିକରି ଯାଉଛେ, ତାର୍ ପଛେ ପଛେ ବାବୁ ଯାଉଛେ। ତ ଦେଖୁନ୍, ଇଆଡ଼ୁ ଆମେ ଯାଉଥିଲୁ ଆଉ କିନି ସିଆଡ଼ୁ ସେ ଦୁହି ନିନି କିନି, ମୋର୍ ଦାଦାର ଝି ଆଉ ମୋର୍ ନାନୀର ଝି ମୋର୍ ମାମୁଁ ଘରନୁ ଥିଲେ। ତ ହିଆଡ଼ୁ ଆସୁଥିଲେ। ଇଟା ଦେଖୁନ୍, ମୋର୍ ମାମୁଁ ଘରକେ ଆମେ କିନି ପଲେଇ ଆସ୍ଲୁନ। ତ ମୋର୍ ମାମୁଁ ଘରକେ ଆସ୍ଲୁ, ମୋର୍ ମାମୁଁ ମାଇଁ କିନି ନି ଥେଇ, ତାକର୍ ମା ଘର୍ ଯାଇଥିଲେ। ଆଉ ସାନ୍ ମାମୁଁ ଘରେ ତ ବାହାରେ ରହେସନ୍ କହେଲି, ତ ଇଟା ବଡ଼୍ ମାମୁଁ ଘରେ ଇନୁ ରହେସନ୍। ତ କେତେ ଗଛ୍ ଖୁଟ୍ କିନି ଅଛେ ମୋର୍ ମାମୁଁ ଘରେ, ପୁରା କିନି ଜଙ୍ଗଲ୍ ଲେଖେ ପୁରା ଅଛେ। ଆପଣମାନେ ବି ଦେଖୁନ୍, କେତେ ସୁନ୍ଦର୍ ଫୁଲ୍‌ଟେ ଇଟା, ମନ୍ଦାର ଫୁଲ୍ ବହୁତ ବଡ଼୍ ଫୁଟିଥିଲା। ଆଉ ଇଟା କିନି ମୋର୍ ଦାଦା ଏ, ମୋର୍ ମା'ର ବାପା। ତ ତାହାକେ ଭଲ୍ ନି ଲାଗୁଥି। ଆଉ ମୋର୍ ମା ଦେଖୁନ୍, ଇଟା କିନି ଅଙ୍ଗୁର୍, ତାପରେ ଇଟା କାଣା କାଣା ଫଲ୍ ମୂଲ୍ ଖୁଏଇ ଦଉଥିଲା ତାହାକେ। ଆଉ କିନି ଆମେ ଇଟା ବାହାରି ଆସିଥିଲୁ ନ, ତ ଇଟା ରାସ୍ତାରେ ଥିଲୁ, ଗାଡ଼ି ଅଟକା ହେଇଥିଲା, କାଣା ଗୁଟେ ଘିନୁଥିଲେ। ତ ଇଟା ବାବୁ ବସିଥିଲା ଆଉ ଲଲିପପ୍ ଖାଉଛେ ଦେଖୁନ୍। ତ ଏବେକା କିନି ଆମେ କିନି ଦେଖୁନ୍, ଆମର୍ ଘରକେ କିନି ପଲେଇ ଏଲୁନ, ମାନେ ମୋର୍ ମା ଘରକେ। ତ ଇଟା କିନି ହେନ୍ତା 7 ବାଜି ଯାଇଥିଲାନ, ଆଉ ଆମେ ଆସ୍ଲୁ ଏବେକା। ଆଉ ମୋର୍ ବାପା ବି କିନି ଆସ୍ଲେନ, ମୋର୍ ବାପା କିନି ଆମର୍ ସାଙ୍ଗେ ନି ଯାଇଥେଇ, ତ ଅଲଗା କାମ୍ ଥିଲା ତାକର୍, ତ ଘରକେ ଆଇଲେନ। ଆଉ ଆସୁନ୍ ସାର୍ ଦେଖୁନ୍ ବାବୁକେ କେନ୍ତା ସାଇକେଲ୍ ଚଲେଇ ବସଲାନ ଯେ। ତ ଇନୁ ଭିଡିଓକେ ଚାଲୁନ୍ ଏଣ୍ଡ କର୍ମା, ଆଉ ଦେଖାମା ଫେର୍ ଗୁଟେ ନୂଆ ବ୍ଲଗ୍‌ରେ। ଯଦି ଭିଡିଓଟା କିନି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ। ତ ଯଦି ଚ୍ୟାନେଲ୍‌ରେ କେହି ନୂଆ ଥିଲେ କିନି ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଚାଲୁନ୍ ଏଣ୍ଡ କର୍ମା ଭିଡିଓ। ବାଏ।